Hello friends, welcome to my another mini vlog. ତ ଆଜ୍ ମୁଇଁ ବାହାରି ପଡ଼ିଛେ ଡୁଙ୍ଗରିଗାଁ ଯିବାର୍ ଲାଗି, କାଏଁ ଯେ କି ଆଜି ମୋର୍ ଫ୍ରେଣ୍ଡ ର ମ୍ୟାରେଜ ରିସେପସନ୍ ହେ। କାଲି ବାରାତି ଥିଲା ଯେ ନାଇଁ ପାରଲି, କାମଟେ ପଡ଼ିଗଲା, ସେଥିର୍ଲାଗି ଆଜି ଯେନ୍ତା କରି ବି ଆଟେଣ୍ଡ କରବାର୍ ପଡ଼ବା। ତ ଇଟା ଦେଖୁନ୍, ମୁଇଁ ସ୍କୁଟି ବାହାର କରୁଛେ, ସେତ୍କି ବେଲେ ମୋର୍ ଆଉ ଗୁଟେ ଫ୍ରେଣ୍ଡ ର କଲ୍ ଆସ୍ଲା, ଆଉ ସେ କହେଲା କି ଟିକେ ଅଟକବୁ, ସାଙ୍ଗେ ଯିମୁ ବୋଲି। ତ ତାଙ୍କର୍ ଘର୍ ପାଖେ ଗଲି ଆଉ ମୁଇଁ ଅଟକିଥିଲି। ସେ ବାହାରଲା ପରେ ଦୁଇ ଜଣ ଆମେ ବାହାରି ପଡଲୁ ଡୁଙ୍ଗରିଗାଁ ଯିବାର୍ ଲାଗି। ତ ଆଜି ମୁଇଁ ବହୁତ ଏକ୍ସାଇଟେଡ ଅଛେ ଆର୍ ଖୁସ୍ ବି ଅଛେ, କାଏଁ କି ଆମର୍ ସ୍କୁଲ ଫ୍ରେଣ୍ଡ ମାନେ ସବୁ ଗେଟ୍ ଟୁଗେଦର ହେମା। ବହୁତ ଭଲ୍ ଲାଗ୍ସି ନିଜ ସ୍କୁଲ ଫ୍ରେଣ୍ଡ ମାନକେ ମିଟ୍ କରବା ଲାଗି, କାଏଁ କି ଆଜିକାଲି ସବୁ ଫ୍ରେଣ୍ଡ ମାନେ ସବୁ ନିଜ ନିଜର କାମରେ ବିଜି ଅଛନ୍, ବହୁତ କମ୍ ମିଟ୍ କରବାକେ ମିଲସି। ସେଥିର୍ ଲାଗି ଆମେ ମ୍ୟାରେଜ ଫ୍ୟାରେଜରେ ମିଟ୍ କଲେ ବହୁତ ଭଲ୍ ଲାଗ୍ସି। ଏଟା ଦେଖୁନ୍, ମୁଇଁ ସ୍କୁଟିର ପ୍ରେସର ଟିକେ ଚେକ୍ କରିଦେଲି, ଦେନ୍ ଆଉ ଥରେ ବାହାରି ପଡଲି। ଖରା ହଉଥିଲା ବହୁତ, ବଟ୍ ଫ୍ରେଣ୍ଡ ର ମ୍ୟାରେଜ, ନାଇଁ ଗଲେ ବି ନାଇଁ ହୁଏ। ତ ତାପରେ ଦେଖୁନ୍, ଏଟା ମୁଇଁ ଡୁଙ୍ଗରିଗାଁ ପହଞ୍ଚି ଗଲି। ବହୁତ ଭଲ୍ ଲାଗ୍ସି ଡୁଙ୍ଗରିଗାଁ ଆସବା ଲାଗି, କାଏଁ କି ଛୋଟ ବେଲେ ଆମେ ସ୍କୁଲ ପଢଲା ଟାଇମରେ ଯେତେ ସ୍କୁଲ ଫ୍ରେଣ୍ଡ ମାନେ ସବୁ ତେତେଲ ଖାଇ ଆସିଛନ୍ ଦୁଇ ତିନି ଥର, ସେଥିର୍ ଲାଗି ଗାଁକେ ଆସିଲେ ବହୁତ ଭଲ୍ ଲାଗ୍ସି। ଆଉ ଏଟା ଦେଖୁନ୍, ଆମେ ପହଞ୍ଚି ଗଲୁ ଆମର ଫ୍ରେଣ୍ଡ ର ଘର ପାଖେ, ଯେନ୍ନ ବହୁତ ସୁନ୍ଦର ଭାବରେ ଡେକୋରେସନ କରିଥିଲା। ତାପରେ ଆମର ଫ୍ରେଣ୍ଡ ମାନେ ତ ଯେତେ ବି ଆସିଥିଲେ, ସବୁ ତ ଖରା ହଉଛେ ବୋଲି ଜଲ୍ଦି ଜଲ୍ଦି ଖାଇ କରି ପଲେଇ ଯାଇଥିଲେ ନା। ଆମର ଗୋଟେ ଦି ତିନି ଚାରି ଜଣ ଏକା ଆମେ ବଚିଥିଲୁ, ଯେନ୍ କି ମିଟ୍ କଲୁ, କଥାବାର୍ତ୍ତା ହେଲୁ ଆରୁ ବହୁତ ଭଲ ଏନ୍ଜୟ ବି କରିଥିଲୁ। ତାପରେ ଦେଖୁନ୍, ଆମେ ଏଟା ଏଣ୍ଟର କରୁଛୁ, ଆଉ ଏଟା ଦେଖି ପାରୁଥିବେ ଆମେ ତିନି ଚାରି ଜଣ ଯେନ୍ ଅଛୁ, ବହୁତ ଖୁସ୍ ହଉଥିଲୁ ଆମେ। ଛୋଟ ବେଲର କଥା ବି ଆମେ ସବୁ ମନେ ପକେଇ ପକେଇ କଥା ହଉଥିଲୁ। ତାପରେ ଆମେ ଷ୍ଟେଜ ପାଖେ ପହଞ୍ଚି ଗଲୁ। ବହୁତ ଭିଡ ଥିଲା, ତ ୱେଟ କରିଥିଲୁ, ସେମାନେ ତଲକେ ଉତରି ସାରିଲେ ଆମେ ଯିମୁ ବୋଲି। ତାପରେ ଆମର ପାଲି ଆସିଲା, ଗୋଟେ ପରେ ଗୋଟେ ଆମେ ଗଲୁ, ଆମ ନିଜର ଫ୍ରେଣ୍ଡ କେ କଂଗ୍ରାଚୁଲେସନ ଜଣେଇଦେଲୁ ଆଉ ଫଟୋ ନେବା ଲାଗି ଠିଆ ଉଠିଥିଲୁ। ସେତ୍କି ବେଲେ ଆଉ ଗୋଟେ ଅଙ୍କଲ ପ୍ରେଜେଣ୍ଟେସନ କାର୍ଡ ଦେବା ଲାଗି ପହଞ୍ଚି ଗଲେ। ତ ସେମାନକେ କହି ନି ପାରି ନା, ଟିକେ ସାଇଡ ହୁଅ ଫ୍ରେଣ୍ଡ ମାନେ, ଫଟୋ କାଢି ହଉଛେ ବୋଲି। ସେମାନକେ ବି ଜଏନ୍ ହୁଅନ୍ ବୋଲିକରି କହିଦେଲୁ। ଦେଖି ପାରୁଥିବେ, ରାଇଟ ସାଇଡ ନେ ଅଛନ୍। ତାପରେ ଏଟା ଆମେ ଖାଇବା ଆଡେ ପଲେଇ ଆସିଲୁ ଖାଇବା ଲାଗି, ବଟ୍ ଟିକେ ୱେଟ କରବାର ପଡଲା, କାଏଁ କି ମାନେ ଖାଇ କରି ଉଠି ସାରିଲେ ଯାଇକରି ଆମେ ଖାଇବାକେ ପଡବା, ନାଇଁ ହେଲେ ନାଇଁ ହୁଏ, କାଏଁ କି ବେଶୀ ଖାନା ମାନେ ଖାଇଲା ଟାଇମ୍ ସବୁ ମଇଲା ମଇଲା ହେଇଯାଇଥିଲା। ତ ତାପରେ ଏଟା ସଫା କରି ସାରିଲା ପରେ ଆମେ ବସି ପଡଲୁ ଆଉ ଏଟା ଖାନାକେ ୱେଟ କରିଛୁ। ଦେନ୍ ଆମେ ଖାଇବା ଲାଗି ଆସଲାକେ ଏଟା ଦେଖୁନ୍, ଆମର ଏତ୍କି ପ୍ରକାର ଆଇଟମ କରା ହେଇଥିଲା। ମୁଇଁ ତ ମଟନ ନି ଖା, ସେଥିର୍ଲାଗି ସାଧା ମୁଇଁ ମାଗଲି ଆର୍ ଖାଇଦେଲି। ଆର୍ ଦେଖି ପାରୁଥିବେ, ବହୁତ ଝାଲ ଝାଲ ହଉଥିଲା, ସେଥିର୍ଲାଗି ଜଲ୍ଦି ଜଲ୍ଦି ଆମେ ମାନେ ସବୁ ଖାଇଦେଲୁ ଆଉ ବାହାରି ପଡଲୁ। ଆମର ଯେନ ବାଇକ ମାନେ ରଖା ହେଇଥିଲା, ସେନ ଆମେ ବାହାରି ପଡଲୁ। ସେନ ଟିକେ ଥଣ୍ଡା ପବନ ଆସୁଥିଲା ଯେ ଟିକେ ବସଲୁ ଆର୍ କିଛି ଟାଇମ କଥା ହେଲୁ। ତାପରେ ଘର ଯିବାର ଲାଗି ଆମେ ବାହାରି ପଡଲୁ। ତ ଆଜିର ମିନି ବ୍ଲଗ ଏତ୍କି ଏକା, ଆଉ ଥରେ ଦେଖା ହମା ନେକ୍ସଟ ମିନି ବ୍ଲଗ ରେ।